ଜୁହାର, ମୁଇଁ ମିତୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ନାନୀ ମିତୁ ଚ୍ୟାନେଲ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ତ ଆଜି ହେଲା ମାଣବସା ଗୁରୁବାର। ତ ସମସ୍ତଙ୍କୁ ମାଣବସା ଗୁରୁବାରର ବହୁତ ବହୁତ ଅଭିନନ୍ଦନ, ବହୁତ ବହୁତ ଶୁଭକାମନା। ତ ଆପଣମାନେ କେନ୍ତା କେନ୍ତା ପୂଜା ପାଠ କରୁଛନ୍, କେନ୍ତା କାଣା କରୁଛନ୍, ମତେ କମେଣ୍ଟ କରିକିନା ନିଶ୍ଚୟ ବତାବେ। ମୋର୍ ଭିଡ଼ିଓ କେନ୍ତା ଲାଗୁଛେ, କମେଣ୍ଟ କରିକିନା ବତାବେ। ତ ଏଇଟା ସକାଳୁ ସକାଳୁ ମୁଇଁ ରାତିରୁ ହିଁ ଝୁଟି ଫୁଟି ସବୁ ଦେଇ ଦେଇଥିଲି। ସକାଳୁ ସକାଳୁ ଗାଧି ବୁଡ଼ିକିନା ଏନ ମୁଇଁ ରେଡ଼ି ହେଇଯାଇଛେଁ ମା'ଙ୍କୁ ପୂଜା କରବା ଲାଗି। ମା ବର୍ଷକୁ ଥରେ ଆସନ୍, ତ ଆମେ ପୁରା ଖୁସିରେ ଆନନ୍ଦରେ ସମସ୍ତେ ବହୁତ ମାନେ ପରିଶ୍ରମ କରିକିନା ମା'ଙ୍କର ସବୁ ପୂଜା କରସୁଁ। ମତେ ବହୁତ ହି ଭଲ୍ ଲାଗ୍ସି। ସମସ୍ତଙ୍କୁ, ସବୁ ଲେଡ଼ିଜ୍ ମାନଙ୍କର ଏଇଟା ଗୁଟେ ଇଏ ଆଏ, ମାନେ ଝୁମରା ହିଁ ନାଇଁ ଲାଗେ ହେଦିନ। ହେନ୍ତା ହି ଦିନଟେ, ହେନ୍ତା ହି କାଁ ଲାଗି ସକାଳୁ ସକାଳୁ ପୂଜା କରବାର୍ ଥିସି। ତ ପୁରା ଆକ୍ଟିଭ୍ ଫିଲ୍ ହଉଥିସି ବୁଧବାର ଆଉ ଗୁରୁବାର। ବାକି ଦିନ ଫେର୍ ଢପ୍ ହେଇଯାଏସି। ଏନ୍ତା ହି ହେସି ମୋର୍ କିଛି, ଆପଣମାନଙ୍କର ସାଙ୍ଗେ ଏନ୍ତା ହେସି କି ନାଇଁ କହେବେ। ଆଉ ଏନ୍ତା ହି ଥିଲା ମୋର୍ କିଛି ଦିନ। ତ ଆପଣମାନଙ୍କୁ ମୁଇଁ ଆଜିର ଫୁଲ୍ ଭ୍ଲଗ୍ ସେୟାର କରମି, ଆଉ ଦୁଇଟା ବଢ଼ିଆ ବଢ଼ିଆ ରେସିପି ମୁଇଁ ସେୟାର କରମି, ଯେନ୍ଥିରେ କି ଭ୍ଲଗ୍ରେ ହିଁ ମୁଇଁ ସେୟାର କରମି। ଆଉ ବହୁତ ସ୍ପେଶାଲ୍, ଆଉ ମୁଇଁ ଫାର୍ଷ୍ଟ ଟାଇମ୍ ସେୟାର କରୁଛେଁ, କେବେ ବି ମୁଇଁ ରେସିପି ସେୟାର ନାଇଁ କରି ୟୁଟ୍ୟୁବରେ। ଆଉ ଇସ୍କନ ସ୍ପେଶାଲ୍ ଗୁଟେ ଖିଚଡ଼ି ମୁଇଁ ବନେଇଛେଁ ଆଜିକା, ତ ହେଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲେ please like, share and subscribe କରିଦେବେ, ଆପଣଙ୍କର ଫ୍ରେଣ୍ଡ ଫ୍ୟାମିଲି ମେମ୍ବର୍ସ ମାନଙ୍କର ସାଙ୍ଗେ ସେୟାର କରିଦେବେ। ତ ମୁଇଁ ଇଟା ବାଟୁ ପହେଲା ପୂଜା କରବା ଷ୍ଟାର୍ଟ କରିଛେଁ। ତ ବାଟୁ ଇଟା ମା'ଙ୍କୁ ପହେଲା ଡାକିକିନା ଆନମି, ତାପରେ ଘର ଭିତରେ ଆମେ ପୂଜା କର୍ମା। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। बन ठन के मेरा माही आया, आया वे सोहणा बन के। दिल विच मेरे वसदा तू ही, रवां मैं तेरी बन के। बन ठन के मेरा माही आया, आया वे सोहणा बन के। दिल विच मेरे वसदा तू ही, रवां मैं तेरी बन के। मेरी रूह दी तू लो माहिया, अखां दे तू रह सामने, मेरे दिल विच तू माहिया। ପୂଜା ପାଠ ସାରିକିରି ମୁଇଁ ପଲେଇ ଆସିଛେଁ ରନ୍ଧା ଘରକେ ମା'ଙ୍କର ଲାଗି ପ୍ରସାଦ ବନାବାର ଲାଗି। ତ ଆଜିକା ମୁଇଁ ବନଉଛେଁ ସିଝା ମଣ୍ଡା, ଆଉ ବେଶୀ କିଛି ନାଇଁ ବନାଏ, ମାଲପୁଆ ଟିକେ ବନାମି, କାଁ ଲାଗି କି ବାବୁ ସ୍କୁଲ ଯିବା। ତ ମାଲପୁଆ ଟିକେ ବନେଇକିନା ପହେଲା ଭୋଗ ଲଗେଇଦେମି, ସେ ଟିଫିନ୍ ନେଇକିନା ଯିବା। ସେ 4 ବଜେ ଆଏବା, ତ ଦିନ ସାରା ଭଲ୍ ନାଇଁ ଲାଗେ ଟିକେ, ମାନେ ସବୁ ବନେଇକିରି ନିଜେ ଖାଏବାର୍ ଲାଗି। ତ ହେଥିଲାଗି ମାଲପୁଆଟା ବନେଇଦେମି, ସେ ନେଇକିନା ଯିବା, ଆଏଲେ ଫିର୍ ମଡ଼ା ପିଠା ଆଉ ଖିଚଡ଼ି ଖାଏବା। ତ ଆପଣମାନଙ୍କୁ ମୁଇଁ ଯେନ୍ତା କି କହେଲି, ତ ଖିଚଡ଼ିର ରେସିପି ଦେମି ମୁଇଁ। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ୍। ମୁଇଁ ଇନ ମଡ଼ା ବନାବାର ପ୍ରିପାରେସନ୍ କରୁଛେଁ। ତ ଦେଖୁନ୍, ଇନ ମୁଇଁ ପାଏନ୍ ଗରମ କରିଦେଇଛେଁ, ସେଥିରେ ମୁଇଁ ଟିକେ ବାଗିର୍ ନୁନ୍ ଆଉ ଟିକେ ବାଗିର୍ ଚିନି ଦେଇଦେଲି ଆଉ ଘି ଟିକେ ଦେଇକିନା ପାଏନ୍କେ ପହେଲା ଫୁଟେଇଦେଲି। ତ ମୁଇଁ ବେଶୀ ଚିନି ନାଇଁ ଦିଏଁ, କାଁ ଲାଗି କି ବେଶୀ ମିଠା ମତେ ଭଲ୍ ନାଇଁ ଲାଗେ, କାଁ ଲାଗି କି ପୁରଟା ତ ଆମେ ମିଠା କର୍ମା, ତ ମତେ ଉପରଟା ବେଶୀ ମିଠା କରବାର୍ ଲାଗି ଭଲ୍ ନାଇଁ ଲାଗେ, ଜଷ୍ଟ ନର୍ମାଲ୍ ଥିଲା ଲେଖେ ଲାଗ୍ସି। ତ ଦେଖୁନ୍, ଇନ ମୁଇଁ ପାଏନ୍ ଫୁଟି ସାରିଲା ପରେ ଯେନ୍ ଆମେ ଚାଉଲ୍ ବାଟିକିନା ରଖିଥିଲି, ହେଟାକେ ଟିକେ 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 ଦେଇକିନା ତାକେ ଭଲସେ ଘାଣ୍ଟବେ। ମାନେ ଟିକେ ଚ୍ୟାଲେଞ୍ଜିଂ ଏ, ଗୁଟେ ହାତେ ଢାଲବାର୍ ଲାଗି ପଡ଼୍ସି ଆଉ ଗୁଟେ ହାତେ ଘାଣ୍ଟବାର୍ ଲାଗି ପଡ଼୍ସି। ଯେନ୍ମାନେ ପହେଲା ପହେଲା କରୁଛନ୍, ଗ୍ୟାସ୍ ସ୍ଲୋ କରିକିନା ଟିକେ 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 ପହେଲା ଢାଲବେ ଆଉ ଟ୍ରାଏ କରବେ। ତ ଯତ୍ନି ଘାଣ୍ଟିକିନା ମୁଇଁ ପହେଲା ରଖିଥିଲି, ଟିକେ ଥଣ୍ଡା ହେଲା ପରେ ମୁଇଁ ତାର୍ ମଡ଼ା ପିଠା କରମି। ତ ତାର୍ ଆଗରୁ ବାବୁର ଯିବା ଟାଇମ୍ ହେଇଥିଲା ନା, ତ ହେଥିଲାଗି ମୁଇଁ ମାଲପୁଆ କରିଦଉଛେଁ। ଏନ କଦେଲ, ଗୁରସ୍, କାଣା କି ପାନମୁହୁରି, ଚିନି, ଗୁଡ଼ ସବୁ ଦେଇକିନା ମୁଇଁ ଇନ ମାଲପୁଆର ବ୍ୟାଟରଟା ରେଡ଼ି କରିଦେଲି। ବହୁତ ଇଜି ଏ, ହଡ଼ବଡ଼ିରେ ଥିଲେ ଏଇଟା ମାନେ କରବାର୍ ଲାଗି ମାନେ ସୁବିଧା ଏ। ମୁଇଁ ପାଲେ ଯେନ୍ତା କରି ହେଲେ ଏଇ ମାଲପୁଆଟା ଲଗାସି, ତ ଭାବିଲି କି ଆଜି ହିଁ ଲଗେଇଦେସି। ଆଉ ଦେଖୁନ୍, ଇନ ମୁଇଁ ମା'ଙ୍କର୍ ଲାଗି ବନେଇ ଦଉଛେଁ ପହେଲା। ଏନ ମୁଇଁ ମାଲପୁଆ ମୋର୍ ରେଡ଼ି ହେଇଗଲାନ, ଭୋଗ ଲଗେଇକିନା ବାବୁକେ ପଠେଇ ସାରଲି। ତାପରେ ମୁଇଁ ଯେନ୍ ଜତ୍ନି ଘାଣ୍ଟିଥିଲି, ହେଟାକେ ମୁଇଁ ପହେଲା ଟିକେ ଭଲସେ ମିକ୍ସ କଲି ପହେଲା। ତାପରେ ଘି ଟିକେ ଆଉ ପାଏନ୍ ଟିକେ ଦୁହି ହାତ୍ ହେଇକିନା ତାପରେ ଆମେ ମଡ଼ା କରିଦେମା। ବେଲେ ମଡ଼ା ବନାଲେ କାଣା ହେସି କି ଘି ଟିକେ ପାଏନ୍ ଟିକେ ଦୁହିଟା ଯଦି ହାତେ ଲଗାବେ ବେଲେ ହାତେ ଲଟକେ ନାଇଁ ଆଉ ବଢ଼ିଆ ସେ ମଡ଼ାଟା ବନବା। ଗୁଡ଼ ଆଉ ନଡ଼ିଆରେ ମୁଇଁ ତାର୍ ପୁରଟା ବନେଇଛେଁ। ଗୁଡ଼ ଆଉ ନଡ଼ିଆର ପୁର ହିଁ ଭଲ୍ ଲାଗ୍ସି ପ୍ରାୟ ସମସ୍ତଙ୍କୁ। ତ ଦେଖିଲେ ଆପଣମାନେ, ପିଠା ପୁଠି ସବୁ କଲିନ ମୁଇଁ। ଆଉ ବେଶୀ କିଛି ଆଜିକା ତୁନ୍ ତରକାରୀ ନାଇଁ କରବାର୍, ଭାବୁଛେଁ ଭେଜିଟେବୁଲ୍ ଖିଚଡ଼ି କରିଦେମି ଆଉ ଦହି କାକେର କରିଦେମି। ଦହି ଗୁଟେ ପାଲି ବି ଲଗାବା କଥା। ମୋର୍ ଶାଶୁ ଥିଲା ବେଲେ ଗୁଟେ ପାଲି ଦହି ଭାତ ବି ଟିକେ ଲଗଉଥିଲେ, ତ ଆଜିକା ଭାବୁଛେଁ ହେନ୍ତା ହିଁ କରିଦେମି। ଆଉ ମୁଇଁ ଆଜିକା ଯେନ୍ ବନଉଛେଁ ଖିଚଡ଼ି, ହେଟା ଗୋଟେ ସ୍ପେଶାଲ୍ ଖିଚଡ଼ି ଏ, ଯେନ୍ଟା କି ଇସ୍କନ ମନ୍ଦିରରେ ବନା ହେସି ହେନ୍ତା। ତ ଇସ୍କନ ସ୍ପେଶାଲ୍ ଖିଚଡ଼ି ମୁଇଁ ଥରେ ଦୁଇଥର ଟ୍ରାଏ ବି କରିଛେଁ, ବହୁତ ବଢ଼ିଆ ଲାଗ୍ସି। ତ ଆଜିକା ଆପଣମାନଙ୍କୁ ରେସିପି ପୁରା ବତାମି। ଯଦି ଇ ଭିଡ଼ିଓରେ ମୁଇଁ ରେସିପି ପୁରା ଦେଇ ନାଇଁ ପାରିଲି, ତ ମୁଇଁ ଗୋଟେ ଇସ୍କନ ସ୍ପେଶାଲ୍ ଖିଚଡ଼ିର ଗୋଟେ ରେସିପି ଯେନ୍ତା କରି ହେଲେ ଅପଲୋଡ଼ କରମି। କାହେଲେ କି ବହୁତ ଟେଷ୍ଟି ଥିସି ମହାପ୍ରଭୁଙ୍କର। ମୁଇଁ ୟୁଟ୍ୟୁବ୍ରୁ ହିଁ ଦେଖିକିନା ଜାନିଥିଲି। ଆଉ ସେଥିରେ ମୂଲା, ବିନ୍ସ, ଗାଜର ସବୁ ପଡ଼୍ସି। ତ ମୁଇଁ ଇନ ଦେଖୁନ୍ ପରିବା କାଟବା ଲାଗି ବସି ଯାଇଛେଁ। ପରିବା କାଟି ଦେସି, ତାପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ କେନ୍ତା କେନ୍ତା ବନାମା ଯେ। ସବୁ ପରିବା କାଟି ସାରିଲା ପରେ ମୁଇଁ ଇନ ଆସିଗଲି ଖିଚଡ଼ି ବନାବା ଲାଗି। ତ ମୁଇଁ ଇନ ମାଟିର ହାଣ୍ଡି ନେଇଯାଇଛେଁ, ଆଉ ଇଥିରେ ମୁଗ୍ ଦାଲ୍ ଭାଜୁଛେଁ। ଗୋଟେ କପ୍ ଦାଲ୍ରେ କପ୍ ହି ଚାଉଲ୍ ଦେଇକିନା ବନାମା ବେଲେ ତାର୍ ମାନେ ହେତ୍କି ହିଁ ରହେବା ବେଲେ ଟେଷ୍ଟଟା ଆଏବା। ତ ଆପଣମାନେ ଘି କି ତେଲ୍ କିଛି ବି ଦେଇପାରବେ, ମୁଇଁ ଇନ ଘି ଦେଇଛେଁ। ସବୁ ଗୁଟା ମସଲା ଦେମା ତ ତାର୍ ଟେଷ୍ଟଟା ବହୁତ ଭଲ୍। ଇସ୍କନରେ ଏନ୍ତା ହିଁ ବନ ଖିଚଡ଼ିଟା। ତ ଦେଖୁନ୍, ଇନ ମୁଇଁ ଦାଲଚିନି, ଷ୍ଟାର, ଇଲାଇଚି, ଲବଙ୍ଗ, ତେଜପତ୍ର, ଶୁଖା ମିର୍ଚ, ତାପରେ ଗୋଲମରିଚି ଗୁଟାଟା ସବୁ, ଜିରା, ମେଥି, ସୋମ୍ପ, ସବୁ ଆମେ ଇନ ଫୁଟଣ କର୍ମା। ଆଉ ଟିକେ ବେଶୀ ବେଶୀ, କାହେଲେ କି ବେଶୀ କ୍ୱାଣ୍ଟିଟିରେ ବନୁଛେ ଖିଚଡ଼ିଟା, ଏନୁ ତଡ଼କା ଦେଲା ବେଲେ ଦିଶବା ଆପଣମାନଙ୍କୁ। ଆଉ ତାପରେ ସବୁ ଟିକେ ଭାଜି ହେଇ ସାରିଲା ପରେ ଆମେ ପରିବା ଦେଇଦେମା। ପରିବାରେ ମୁଇଁ ଇନ ମୂଲା, ବିନ୍ସ ଆଉ ଆଲୁ ନେଇଛେ, ଯେନ୍ଟା କି ସିଝବାର୍ ଲାଗି ଟାଇମ୍ ଲାଗ୍ସି, ହେ ପରିବା ପହେଲା ଦେଇଦେମା, କି ପରିବା ଆମେ ପଛେ ଦେମା। ଦେଖୁନ୍, ଇନ ପରିବା ମାନେ ଟିକେ 40% କୁକ୍ ହେଇ ସାରିଲା ପରେ ଆମେ ବନ୍ଧାକୋବି ଦେଇଦେମା। ବନ୍ଧାକୋବିକେ ବେଶୀ ଟାଇମ୍ ନାଇଁ ଲାଗେ ସିଝବାର୍ ଲାଗି, ହେଥିଲାଗି ମୁଇଁ ଟିକେ ବନ୍ଧାକୋବି। ତ ଗୁଟେ ଗୁଟେ ଜିନିଷ୍ କରି ଏନ୍ତା ଦେବେ, ନାଇଁହେଲେ ମାନେ ଆମେ କାଣା କରସୁଁ, ସବୁ ପରିବା ଦାଏଲ୍ ଚାଉଲ୍ ଲଗେଇକିରି ଖିଚଡ଼ି ମାନେ କୁକର୍ ସିଟି ମାରି ଦେସୁଁ, ତ ତାର୍ ଟେଷ୍ଟ ଅଲଗା ହେସି। ତ ଦେଖୁନ୍, ହିଙ୍ଗ ଦେଇଦେଲି, କ୍ୟାପ୍ସିକମ୍ ଆଉ ଟମାଟର ଦେଇଦେଲି ଆଉ ଭଲସେ ମିକ୍ସ କରିଦେଲି। ତ ହିଙ୍ଗୁ ଆଉ କ୍ୟାପ୍ସିକମ୍ ଆଉ ଟମାଟର ମୁଇଁ ଲାଷ୍ଟକେ ଦେଇଛେଁ, ଆଉ ଅଦା ଆଉ ମିର୍ଚି ପେଷ୍ଟ ଦେଇଛେଁ, ଯେନ୍ଥିରେ କି ବଢ଼ିଆ ଆପଣମାନଙ୍କର ଖିଚଡ଼ି ଫ୍ଲେଭରଟା ଆସେ। ତାପରେ ଆମେ ଯେନ୍ ଭାଜିକିନା ରଖି ଦେଇଦେମା। ଆଉ बन ठन के मेरा माही आया, आया सोहना बन के। दिल विच मेरे वसदा तू ही, रवां मैं तेरी बन के। बन ठन के मेरा माही आया, आया वे सोहना बन के। दिल विच मेरे वसदा तू ही, रवां मैं तेरी बन के। मेरी रूह दी तू लो माहिया, अखां दे तू रह सामने, मेरे दिल विच तू माहिया। ତାପରେ ଦାଏଲ୍ ଭାଜି ହେବା, ମସଲା ମାନେ ଭାଜି ହେବା, ଆଉ ତାପରେ ଯାଇକରି ଚାଉଲଟା ଲଗାହେବା। ଆଉ ଅଦା ଆଉ ମିର୍ଚାର ପେଷ୍ଟ ବି ଦେଖୁନ୍, ଭାଜି ହେଇ ସାରିଲା ପରେ ହିଁ ଦିଆହେସି, ତେଲରେ ଭାଜି ହେସି। ତାର ବି ଗୋଟେ ଭଲ ଆମେ ଯେତେବେଳେ ଫୁଟିଯିବା ଚାଉଲ ଦିଆହେଲା ପରେ, ତାପରେ ଆମେ ଠିକ୍ ତାକେ 10 ମିନିଟ୍ तू रह सामने, मेरे दिल विच तू माहिया। अखां दे तू रह सामने, मेरा सब।